Hello friends, good morning. କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ। ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କର୍ମା। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ ଟେ କରବେ। ଯେନ୍ ମାନେ ଚ୍ୟାନେଲ୍‌ରେ ନୂଆ, ପ୍ଲିଜ୍ ପ୍ଲିଜ୍ ସବସ୍କ୍ରାଇବ୍ ଟେ କରବେ। ତ ଏଇଟା ମୁଇଁ ବାହାରେ ସକାଲେ ଭିଡ଼ିଓଟେ ବନେଇଛେଁ। ଆଉ ଏଇଟା ଆମର୍ ବାହାରେ ଗଛ୍ ଖୁଟ୍ ସବୁ ବଢ଼ିଆ ଦିଶୁଛେ। ତ ଇହାଦେ ମୁଇଁ ଚମ୍ପା ଗଛଟେ ଯୋଗେଇଥିନି ଯେ ଫୁଲ୍ ପୁରା ଫୁଟବାର୍ ଷ୍ଟାର୍ଟ ହେଇଗଲାନ। କଢ଼ ଦେଖୁନ୍ କେତେ ଧରିଛେ। ତ ମୁଇଁ କାଲିକା କେକ୍ ବନେଇଥିନି ସନ୍ଧ୍ୟାରେ, ତ ଇହାଦେ ଭିଡ଼ିଓଟା ମୁଇଁ ଇଥିରେ ଏଡ଼୍ କରିଦଉଛେଁ। ତ ଚାଲୁନ୍, କେକ୍ ଷ୍ଟାର୍ଟ କର୍ମା। ଆଉ ଏଇଟା ମୁଇଁ କାଣା କାଣା ନେଇଛେଁ ବତେଇ ଦଉଛେଁ। ଏଇଟା ମଇଦା, ଚିନି ଗ୍ରାଇଣ୍ଡ କରି ନେଇଛେଁ, ଆରୋରୁଟ୍ ପାଉଡ଼ର, ସୋଢ଼ା ଆଉ ଅମୁଲ। ଗୁରସ୍ ଦେଲେ ବି ହେସି, ବାକି ମୋର୍ ପାଖେ ଗୁରସ୍ ନାଇଁ ଥାଇ, ଅମୁଲ ଦେଇ ଦଉଛେଁ। ତ ଗୁଟେ ଡାଲାଟେ ନେଇଗଲି ମୁଇଁ, ସେଥିରେ ଦେଖୁନ୍ ମଇଦାକେ ଦେଇ ଦଉଛେଁ, ଗିନି ନାପିକିରି ପୁରା ନେଇଥିନି। ଆଉ ଛାନି ଛୁନା ଛାଲି ଦେଇଛେଁ, ସେଟାକେ ଛନକି ଦେଇଛେଁ। ତ ଦେଇଦେଲି ମୁଇଁ ମଇଦାକେ, ଆଉ ତାର୍ ଉପରେ ମୁଇଁ ଏଇଟା ଆରୋରୁଟ୍ ପାଉଡ଼ର ପକେଇଦେମି। 2 ଚାମଚ ହେଲେ ବି ହେଇଯିବା। 2 ଚାମଚ ମୁଇଁ ପକେଇ ଦେଇଛେଁ, 2 ଚାମଚ 2.5 ଚାମଚ ହେନ୍ତା ପକେଇ ଦେଇଛେଁ। ତ ଚିନିକେ କିନି ଗ୍ରାଇଣ୍ଡିଙ୍ଗ କଲେ ବଢ଼ିଆ ହେସି, ନାହେଲେ ସେତେବେଲେ ପାନି ହେଇଦେଲେ ଫୁସ୍କା ଫୁସ୍କା ହେଇଯାଏସି। ଗ୍ରାଇଣ୍ଡିଙ୍ଗ କରିକି ରଖିଦେଇଛେଁ ମୁଇଁ ଚିନିକେ। ତାପରେ ଆରୋରୁଟ୍ ପାଉଡ଼ର ଦେଇ ସାରିଲା ପରେ ଚିନି, ସୋଢ଼ା ସବୁକେ ଦେଇଦେମି ମିକ୍ସ କରି କରି। ଭିଡ଼ିଓକେ ପୁରା ଲାଷ୍ଟ ତକ୍ ଦେଖିବେ ଆଉ ମସ୍ତ ଲାଗ୍ସି। କେନ୍ତି ଇଟା ଗିନା କେକ୍ ବନାମି ମୁଇଁ। ତ ଇଟା ସବୁକେ ମୁଇଁ ଦେଇ ଦୁଆ ଦଉଛେଁ। ତାପରେ ଏଥିରେ ତେଲ୍, ଘି ଦେଲେ ବି ହେସି, ବାକି ମତେ ଘିଟା ଟିକେ ପସନ୍ଦ ନାଇଁ ଲାଗେ ବାସ୍ନା, ତ ହେଥିର୍ଲାଗି ମୁଇଁ ରିଫାଇନ୍ ତେଲ୍ ଦେଇ ଦଉଛେଁ 2-3 ଚାମଚ, ଯେତେ ଲାଗ୍ବା ବଲୁନ୍ ତ ଆବଶ୍ୟକ ଅନୁସାରେ ନିଜେ ତ ଗୁଟେ ଅନୁମାନ ବି କରି ହେବା। ତ ସବୁକେ ଇଟା ମୁଇଁ ଟିକେ ଇଆଡ଼େ ସିଆଡ଼େ କରି ଗୁଲେଇ ଦଉଛେଁ, ଆଉ ପଛେ ଟିକେ ଜଷ୍ଟ ନୁନ୍ ଟିକେ ଦେଇଦେଲେ ବଢ଼ିଆ ହେଇଯାଏସି। ତ ଏଥି ମୁଇଁ କାଣା କାଣା ଦେଲି? ମଇଦା, ବେକିଂ ପାଉଡ଼ର, ସୋଢ଼ା ଆଉ ଏଟା ଅମୁଲ ଗୁଲି କରି ରଖିଛେଁ। ତାପରେ ତେଲ୍ ଟିକେ ଦେଇଦେଲି, ନୁନ୍ ଟିକେ ଦେଇଦେଲି, ଆଉ ଏଟାକେ ଧୀରେ ଧୀରେ କରି, ଧୀରେ ଧୀରେ କରି ଗୁଲେଇ ଗୁଲେଇ ରଖିଛେଁ। ଗରମ ପାନିରେ ଅମୁଲ ପକାଲେ ବଢ଼ିଆ ହେସି। ତ ଏଇଟା ଦେଖୁନ୍, ଏତ୍କିରି ତାର୍ କ୍ୱାଣ୍ଟିଟି ରହେବା, ପୁରା ଦୁହଲି ପଡ଼ବା। ତ ବେଶୀ ଗିଲା ନାଇଁ କି ବେଶୀ ମୋଟା ନାଇଁ, ମୋଟା କଲେ ବି ପୁରା ଶୁଖି ଯାଏସି, ଭଲ୍ ନାଇଁ ହୁଏ। ତ ଫେଣ୍ଟଲେ ବହୁତ ବଢ଼ିଆ ହେସି, ଅଧା ଘଣ୍ଟା ପୁରା ଗୁଲେଇକି ରଖିଦେଇଥିଲେ ବଢ଼ିଆ ହେସି। ତ ଇଆଡ଼େ ମୁଇଁ କଢ଼େଇକେ ଅଲରେଡ଼ି ବସେଇ ଦେଇ ସାରିଲିନ ପୁରା। ଆଉ ଇଟା ଅଧା ଘଣ୍ଟା ତକ୍ ମୁଇଁ ଢାପିକି ରଖିଦେଇଥିଲି। ଆଉ ବିରି ଫେଣ୍ଟଲା ଲେଖେନ୍ ଫେଣ୍ଟଲେ କିନି ବଢ଼ିଆ ହେଇଯାଏସି। ତ ଇଟା ମୁଇଁ ଗିନାମାନଙ୍କୁ ଦେଇ ଦଉଛେଁ। ଫୁଲ୍ ପକା ଗିନାରେ ଦେଲେ ଭଲ୍ ନାଇଁ ହୁଏ, ଟିକେ ଟିକେ ରହିଯାଏସି। ଆଉ ହେନ୍ତା ପ୍ଲେନ୍ ଗିନାମାନଙ୍କୁ ଦେଲେ କିନି ବଢ଼ିଆ ହେସି। ତ ଗିନାମାନଙ୍କୁ ଦେଇ ଦଉଛେଁ। ଗିନାରେ ଦେଖୁନ୍, ମୁଇଁ ଫୁଲ୍ ଫୁଲ୍ ନାଇଁ ଦେବାର୍, କାଁ କରି କହ ତ ଅଧା ଦେଇଛେଁ, ଫିର୍ ଫୁଲି ଫୁଲି ଯାଏସି ସେଟା। ତ ଇହାଦେ ଇ ଗିନାରେ ଇଟା ମୁଇଁ ସବୁକେ ଦେଇଦେଲି, ଅଧା ଅଧା କରି ଦେଇ ଦଉଛେଁ। ଆଉ ଏଥିର୍ ଉପରେ କତ୍ରି ଦେମି। ତ ମୁଇଁ ଗୁଟେ ଛଞ୍ଚ ଇହାଦେ ଦେମି, ଫିର୍ ଡବଲ୍ ଗୁଟେ ଛଞ୍ଚ ଦେମି। ଇହାଦେ ଇଟା ଚାରିଟା ଧରବା, ଯେତେ ଥାଲି ଧରବା ବଲୁନ୍ ତ ସେତେ ଦେମି। ତ ପୁରା ଅଧା ଅଧା କରି ଦେଇ ଦଉଛେଁ। ଗିନେ ଲେଖେନ୍ ଦେଲେ ଫୁଲ୍ ପୁରା ଫୁଲିଯିବା, ତ ସେଟା ଗିନାର୍ ଉପର୍କେ ପଲେଇ ଆସ୍ବା, ଭଲ୍ ନାଇଁ ହୁଏ। ତ ତାର୍ ଉପରେ ମୁଇଁ ଇଟା କତ୍ରିକେ ବିଛେଇ ଦଉଛେଁ, ସୁନ୍ଦର୍ ଦିସ୍ବାର୍ ଲାଗି। ସୁନ୍ଦର୍ ବି ଦିସ୍ସି ଆଉ ଟେଷ୍ଟ ବି ଲାଗ୍ସି, ଖାଇଲା ବେଲ୍କେ ପୁରା ମିଠା ମିଠା ଲାଗୁଥିବା। ଆଉ ଇଟା ଦେଖୁନ୍, କତ୍ରିକେ ସବୁ ଗିନାରେ ଦେଇ ଦଉଛେଁ। ସିଆଡ଼େ ମୋର୍ କଢ଼େଇ ପୁରା ତତି ଗଲାନ। ଆଉ କଢ଼େଇରେ ମୁଇଁ ଷ୍ଟାଣ୍ଡ ନାଇଁ ଦେବାର୍ କି ନୁନ୍ ଦଉଛେଁ। ଷ୍ଟାଣ୍ଡ ଦେଲେ ବି ହେସି, ନୁନ୍ ଦେଲେ ବି ହେସି। ତ ମୁଇଁ ନୁନ୍ ଦେଇ ଦେଇଛେଁ ଆଉ ତାର୍ ଉପରେ ଥାଲି ଦାବି ଦେମି। ତାପରେ ଇଟାକେ ଦେଇକିରି ତାର୍ ଉପରେ ଫିର୍ ଥାଲିଟେ ଢାପିକିରି ପୁରା 45 ମିନିଟ୍ ତକ୍ ଛାଡ଼ିଦେମି। 45 ମିନିଟ୍ ହେଇଗଲା ସାରେ ଅଟୋମେଟିକଲି ହେଟା ହେବା, ଆଉ ଟେଷ୍ଟ କରା ନାଇଁ ପଡ଼େ। ତ ଇଟାକେ ସବୁକେ ଦେଇ ଦଉଛେଁ, ଜହ ଟିକେ ଟିକେ ମୁଇଁ ଦେଇ ଦଉଛେଁ। ଆଉ କଲରଫୁଲ୍ ହେଲେ ବଢ଼ିଆ ହେସି, ବାକି ମୋର୍ ନ କଲରଫୁଲ୍ ନାଇଁ ଥାଇ। ତ ଇଟା ଦେଖୁନ୍, ନୁନ୍ ଦେଇଦେନି, ତାପରେ ଥାଲିଟେ ଦେଇଦେନି, ତାର୍ ଉପରେ ଇଟାକେ ମୁଇଁ ଦେଇ ଦଉଛେଁ, ଚାରିଟା ଯାକର୍ ଧରୁଛେଁ। କଲର୍ ବାଲା ଥିଲେ, ଦୁଇ ତିନ୍ କଲର୍ ବାଲା ଥିଲେ ଦେଲେ ବି ବଢ଼ିଆ ହେସି, ବାକି କଲର୍ ନାଇଁ ଥିଲେ ଚଲବା। କେନ୍ଟା ଦେବାର୍ ନିହାତି ଆବଶ୍ୟକ ନୁହେଁସି, ସାଧା ବି ବନେଇ ହେବା, ନର୍ମାଲି ବି ବନେଇ ହେସି। ତ ଇଟା ଦେଖୁନ୍, କେନ୍ତି ଜାନବେ? ମୁଇଁ ଚକୁରେ ହେଟା 40-45 ମିନିଟ୍ ହେଲା ଭିତରେ ଭୁସି ଦଉଛେଁ। ତ ସେଥିରେ ଦେଖୁନ୍, ଟିକେ ଯଦି ନାଇଁ ଲାଗ୍ବା, ଜାନଲି ଯେ ଇଟା ହେଲାନ ବୋଲି। ଦାବି ଦେଲେ ତ ପୁରା ଲଦ୍ ଲଦ୍ ବି କର୍ବା। ମୁଇଁ ଦାବିକରି ବି ଟେଷ୍ଟ କରି ଦଉଛେଁ, ଆଉ ଚକୁକେ ବି ବୁଡ଼େଇକି ବି ଟେଷ୍ଟ କରି ଦଉଛେଁ। ଚକୁରେ ବିଲକୁଲ୍ ନାଇଁ ଲାଗେ, ହେନ୍ତି ନ ଚକୁ ଯେନ୍ତା ଥିବା ହେନ୍ତା ପଲେଇ ଆଇବା। ତ କାଢ଼ି ଆନ୍ଲି ମୁଇଁ, ଆଉ ଟିକେ ଥଣ୍ଡା ହେଇସାରିଲା ପରେ ଚାରି ସାଇଜ୍ ଚକୁରେ ଏନ୍ତା କରିଦେଇକିରି ଚାମଚ୍ ତଲ୍କେ ଟିକେ ଆନି ଆଇଲେ ହେଇଯାଏସି। ତ ହେଇଗଲା ଦେଖୁନ୍ ମୋର୍ କେକ୍ ରେଡ଼ି। ତ ଦେଖୁନ୍, ପୁରା ସ୍ପଞ୍ଜଲି ବାଲା ହେଇଛେ, ଲଦ୍ ଲଦ୍ ବି କରୁଛେ, ମସ୍ତ ହେଇଛେ। ପୁରା ଘିନି ଆନ୍ଲା କେକ୍ ଲେଖେନ୍ ପୁରା ଲାଗ୍ସି। ଆପଣମାନେ ବି ଥରେ ଟ୍ରାଏ କରବେ ଆଉ ଦେଖବେ, ବହୁତ ବଢ଼ିଆ ଲାଗ୍ସି। ତ ଏଇଟା ବଡ଼୍ କରି ବନାଲେ ବି ହେସି। ତ ଏଇଟା ମୁଇଁ ଆଜିକା ଗିନାରେ ବନେଇଛେଁ, କାଁ କରି ବଏଲେ ଜଲ୍ଦି ହେଇଯାଏସି। ଆଉ ଖୁରୀରେ କି କେନ୍ଥିରେ ଗୁଟେ ବାଉଲ୍ରେ ବନାଲେ ସେଟା ଟିକେ ଲେଟ୍ ହେବା, ବେଶୀ ବେଶୀ ଦେଲେ ଲେଟ୍ ହେବା। ତ ମୋର୍ ଚାରିଟାକେ ଚାରିଟା ଦେଖୁନ୍ ମସ୍ତ ହେଇଛେ ଆଉ ଫୁଲି ଫୁଲି ଯାଇଛେ। ତଲ୍ଟା ଟିକେ କର୍ ଟାନ୍ ହେଇଯାଏସି କିନି, ଭଲ୍ କରି ଟିକେ କାଢ଼ଲେ ହେସି। ଗରମ୍ ଗରମ୍ ଖାଇଲେ ବି ଭଲ୍ ଲାଗ୍ସି, ଶୀତ୍ଲି ଗଲେ ବି ବଢ଼ିଆ ଲାଗ୍ସି। ତ ମୋର୍ କେକ୍ ସବୁ ରେଡ଼ି ହେଇଗଲା। ଆଉ ଚାଲୁନ୍ ଇହାଦେ ଟେଷ୍ଟ କର୍ମା କେନ୍ତା ଲାଗୁଛେ କାଣା ଯେ। ଆର୍ ଅମନ୍ ତ ହେଟା ଜୁଗିଛେ, କେକ୍ ବନାମି ବୋଲି ଜାନ୍ଲେ କି କିନି, ଆଉ ରନ୍ଧା ଘର୍ ଛାଡ଼ି ନାଇଁ କେତେବେଲେ ବି। ତିନ୍ ଥର୍ ଲେଖେନ୍ ଆସୁଥିବା, ହେଲାନ କାଁ, ହେଲାନ କାଁ। ତ ଏଇଟା ମୁଇଁ କାଟିକି ଦେଖୁନ୍ ଖଣ୍ଡେ ତାହାକେ ଖୁଏଇ ବି ଦେଖୁଛେଁ, ଟେଷ୍ଟ କରି ଦେଖୁଛେଁ। Happy birthday to you ବି ତାହାକେ କରିଦଉଛେଁ। ଗରମ୍ ଅଛେ କିନି, ଛି ନାଇଁ ହେବାର୍। ଦେଖୁନ୍, ଦେଖୁନ୍ କେନ୍ତା ହେଇଛେ ଯେ, ପୁରା ସ୍ପଞ୍ଜଲି, ଇଟଲି ଲେଖେନ୍ ପୁରା ସ୍ପଞ୍ଜ ସ୍ପଞ୍ଜ। ତ ଇହାଦେ ମୁଇଁ ଅମନ୍କେ ହେଟା happy birthday to you କରିଦଉଛେଁ। ଆଜି କାହାରିର୍ ହ୍ୟାପି ବାର୍ଥଡେ ନାଇଁ ସେ, ବାକି ଯେହେତୁ କେକ୍ ବନେଇଛେଁ, ତାହାକେ ମୁଇଁ ହ୍ୟାପି ବାର୍ଥଡେ ଟିକେ କରିକି ଟେଷ୍ଟ କରଉଛେଁ। ପୁରା ଗରମ୍ ଥିଲା, ଘିଚି ବି ହେଉ ନାଇଁ ଥାଇ ଯେନ୍ କାଟ୍ଲି। ତ ଏଇଟା ତାହାକେ ଗୁଟେ ଗିନାଟା ଦେଇଦେଲି ମୁଇଁ। ଆଉ ଦେଖୁନ୍ ସେ ଖାଉଛେ କେନ୍ତି ଯେ। ତ ଇହାଦେ ପଲେଇ ଆଇଛେଁ ମୁଇଁ ବଡ଼ ସାନକେ ହ୍ୟାପି ବାର୍ଥଡେ ଟୁ you କରବାର୍ ଲାଗି। ହ୍ୟାପି ବାର୍ଥଡେ ଟୁ you କରିଦେନି ବଡ଼ ସାନକେ ବି। ଆଉ ଇଟା କିନି କହେବାର୍ ଲାଗି ମୁଇଁ ଭୁଲି ଯାଇଥିନି, ଇଟା ସୁଜିରେ ବି ବନେଇ ହେସି, ମସ୍ତ ହେସି। ଆଉ ଗିନାରେ ଯେନ୍ ମୁଇଁ ଦେଲି, ହେଟାକେ ତେଲ୍ ପୁରା ସରସରା ତେଲ୍ ଦେଇ ଦେଇକିରି ସେ ମଇଦା ପେଷ୍ଟକେ ଦେଲେ ଟପ୍ ଟପ୍ ଉଠ୍ସି। ହେଟା କହେବାର୍ ଲାଗି ମୁଇଁ ଭୁଲି ଯାଇଥିନି ହେତେବେଲେ। ତ ସମସ୍ତଙ୍କର୍ ସାଙ୍ଗେ ମୁଇଁ ହ୍ୟାପି ବାର୍ଥଡେ ଟୁ you କଲି, ସମସ୍ତଙ୍କୁ ଫାଲି ଫାଲି ଦେଲି। ଆଉ ଇଟା ମୋର୍ କାଲି ସନ୍ଧ୍ୟାରେ ଇ କେକ୍ ବନେଇଥିନି, ତ ଇହାଦେ ଇଟାକେ ଏଡ଼୍ କଲି। ଆଉ ଭିଡ଼ିଓ ଲାଷ୍ଟ ତକ୍ ଦେଖିବେ ପ୍ଲିଜ୍। ଯେନ୍ ମାନେ ବି ପସନ୍ଦ ଆସ୍ବା ଲାଇକ୍ କରବେ, କମେଣ୍ଟ କରବେ। ଛୋଟ୍ ଛୋଟ୍ କମେଣ୍ଟ ମାନେ ଯେନ୍ କରସନ୍ ବହୁତ ଖୁସି ଲାଗ୍ସି। ଆଉ ଇ ଜାଗାରେ ମୁଇଁ ଭିଡ଼ିଓକେ ଏଣ୍ଡ କରୁଛେଁ। ତ କେନ୍ତା ଲାଗଲା କାଣା ମତେ କହେବେ। ବଡ଼ ସାନ ବି ଆମର୍ ହ୍ୟାପି ବାର୍ଥଡେ ଟୁ you. ଆମର୍ ଟ୍ୱିନ୍ସ ବେବି ଦୁଇଟା ମୋର୍ ସବୁ ଭିଡ଼ିଓରେ ରହେସନ୍, ଟିକେ ଟିକେ, ଟିକେ ହେଲେ ବି ମୋର୍ ଭିଡ଼ିଓରେ ରହେସନ୍। ଆଉ ଗୁଟେ ନୂଆ ଭିଡ଼ିଓ ତକ୍ ରହେଲି, ବାଏ।